ଛୋଟ ଲୋକ ନା ବାବୁ, ତୁଇ ବଡ଼ ନା। ଡବାକୁ ରସି ଅଛୁ ଭାଇ। ଏ ହେ, ଭିଡିଓ। ଭଞ୍ଜା, ହାପି ବର୍ଥଡେ ହୋ, ଭଞ୍ଜା। Happy birthday. Thank you, ମାମୁ। ପାନୁ, ହାପି ବର୍ଥଡେ ହୋ। Thank you. Happy birthday to you. Happy birthday to you. Happy birthday. Show hello ଦର୍ଶକ ବନ୍ଧୁ, ନମସ୍କାର। ଆଉ ଗୁଟେ ନୂଆ ବ୍ଲଗ୍‌ରେ ଆପଣଙ୍କୁ ସ୍ୱାଗତ। ଆର୍ ଆପଣମାନେ ଦେଖୁଛନ୍ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ବିପିନ କ୍ରିଏଟର ବ୍ଲଗ୍। ତ ଦର୍ଶକ ବନ୍ଧୁ, ଆଉ ଗୁଟେ ନୂଆ ବ୍ଲଗ୍ ନେଇକରି ଆସିଛେ, ଯେନ୍ଟାକି ଆପଣଙ୍କୁ ବହୁତ ଭଲ ଲାଗ୍‌ବା, ଯେନ୍ଟାକି ଫାଇନାଲି ଆଜି ଆମେ ଡିସାଇଡ଼୍ କରିଛୁ ସାଙ୍ଗମାନେ ଭବାନୀପାଟଣା ଯାଉଛୁଁ। କଳାହାଣ୍ଡି ଉତ୍ସବ ଆମର ଯେନ୍ଟା ଚାଲିଛେ, କଳାହାଣ୍ଡି ଉତ୍ସବ, ସେ ବିଷୟରେ ଆପଣଙ୍କୁ ଦେଖାମା। ତ ଭବାନୀପାଟଣା ଆଜି ଆମେ ବାହାରିଛୁଁ ସବୁ ସାଙ୍ଗମାନେ, ଆଉ ଆପଣଙ୍କୁ ଦେଖାମା କଳାହାଣ୍ଡି ଉତ୍ସବରେ ମାନେ କେତେ ଗୁଡ଼େ ଭିଡ଼ ଅଛନ୍, ସେଟା ବି ଆପଣଙ୍କୁ ଦେଖାମା। ଆଉ ସ୍ପେଶାଲି ଯେନ୍ଟାକି ମଣ୍ଟୁ ଛୁରିଆ ଆସୁଛେ ଆଜି ଆମର ପ୍ରୋଗ୍ରାମ୍ କରି ଆମର ଭବାନୀପାଟଣାକେ, ସେଥିଲାଗି ଏକା ଆମେ ସବୁ ମାନେ ଆଜି ଆମେ ଯାଉଛୁ। ତ ଚାଲୁନ୍, ଆମର ଭିଡ଼ିଓ ଲାଷ୍ଟ ତକ୍ ଦେଖବେ, ବହୁତ ଭଲ ଲାଗ୍‌ବା, ବହୁତ ଇଣ୍ଟରେଷ୍ଟିଂ ଲାଗ୍‌ବା। ଆଉ ଭିଡ଼ିଓ ଯଦି ନୂଆ ଆଇଛନ୍ ବୋଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ଆଉ କମେଣ୍ଟ କରବାଟା ନାଇଁ ଭୁଲବେ। ତ ଚାଲୁନ୍, ଆପଣଙ୍କୁ ଆଉ ଆଗେ ଦେଖାମା ଆପଣଙ୍କୁ ଆଉ। ଛୋଟ ଲୋକ ନା ବାବୁ ରେ, ତୁଇ ବଡ଼ ନା। ଡବାକୁ ରସି ଅଛୁ ଭାଇ। ମାଣିକେଶ୍ୱରୀ ମନ୍ଦିରରେ। ତ ଆଜି ଗୁଟେ ବର୍ଥଡେ ବି ଅଛେ, ସେଥିଲାଗି ବର୍ଥଡେ କେକ୍ ଘିନବା ଲାଗି ଇଟା ଆମେ ସବେ ଯାଉଛୁ ଇଟା ଆଉ ବର୍ଥଡେ କେକ୍ ଦୁକାନକେ। ତ ବର୍ଥଡେ କେକ୍ କିଣମା ଆଉ ବର୍ଥଡେ ସେଲିବ୍ରେସନ୍ କର୍ମା, ତାପରେ ଆମେ କଳାହାଣ୍ଡି ଉତ୍ସବ ଦେଖମା। ଚାଲୁନ୍। ଇ କେକ୍? ଠିକ୍ ଅଛେ। ଦାଦା, କେକ୍ କଷ୍ଟ କେତେ? 550। ହଁ। କେତେ? 500? 600। ହଁ। ଦାଦା, ଏଇଟା ଦେବ। ଏଇଟା। ତ ହଁ, ବିଲୁ ଆଉ ପୁନମ ଦୁଇଟା ନା ପ୍ଲସ୍। ହଁ, ଜାନି ହେବନି। ଏକ୍ସଟ୍ରା, ହଏ, ହଏ, ଏକ୍ସଟ୍ରା ଆରାମ ଦେବ, ମୁଇଁ ଦୁଇ ଲୋକ ଲାଗି। ଏକ୍ସଟ୍ରା ବିଲ୍ ବନାବ, ହଁ? ଏଟା ନାଇଁ ବିଲୁ ନା, ସେ ସ୍ପ୍ରେ ଫ୍ରେ ନୋ। ଚલો, ଚલો। ଏଇ, ପୁନମ, ଏଇ ଆମର, ଇ ଗୋଟେ ବି କାଢ଼ା ଲୋ। ତ ଦେଖିପାରୁଥିବେ ଯେନ୍ଟାକି ବର୍ତ୍ତମାନ ଆମେ ଆସିଛୁ ଭବାନୀପାଟଣା, ଯେନ୍ଟାକି ମା ମାଣିକେଶ୍ୱରୀଙ୍କର ସେ ଜାଗାକେ ଆଇଛୁଁ, ଯେନେ ଆମ ବର୍ଥଡେ ମାନେ ସେ ଭାଇ ଘରଟା ଅଛି, ସେ ବର୍ଥଡେ ଆମେ ସେଲିବ୍ରେସନ୍ କର୍ମୁ ଏ ପାଖେ। ଆଉ ଜାଗା ତ ଅନ୍ୟ ଜାଗାରେ ନାଇଁ ନା, ବହୁତ ଭିଡ଼ ଅଛେ କଳାହାଣ୍ଡି ଉତ୍ସବ ଲାଗି। ତ ଏ ପାଖେ ଦେଖୁନ୍, ମା ମାଣିକେଶ୍ୱରୀ ମନ୍ଦିର ଦେଖୁନ୍। ତ ପ୍ରାୟ ଆମର ଭିଡ଼ିଓ ଦେଖି ବି ଥିବେ, ସେଇଟା ବର୍ତ୍ତମାନ ଏଇ ଭିଡ଼ିଓରେ ଆମେ ସେଲିବ୍ରେସନ୍ କର୍ମା, ସେଟା ବି ଆପଣମାନକେ ଦେଖାମା। ତ ଚାଲୁନ୍, ଦେଖୁନ୍ ଆମର ଭିଡ଼ିଓ ଆଗକେ ଆଉ। ତ ଦେଖିପାରୁଥିବେ ଏଇଟା ଯେନ୍ଟାକି ଆମ ଗାଁର ସବୁ ପିଲାମାନେ ଏକା ସାଙ୍ଗେ ଆଇଛୁ ଦେଖି, ଯେନ୍ଟାକି ବର୍ତ୍ତମାନ ମାନେ କେକ୍ କଟା ହେବା ମା ମାଣିକେଶ୍ୱରୀ ମନ୍ଦିର ଯେନ୍ ପାଖେ ଫ୍ରଣ୍ଟ ଅଛେ, ସେ ପାଖେ ଏକା ମାନେ ଦେଖୁନ୍, ମାନେ ଏବେ ଆମେ କେକ୍ କାଟବୁ। ଦେଖୁନ୍, ମା ମାଣିକେଶ୍ୱରୀଟା ଯେନ୍ଟା ଛତର ଯାତ୍ରା ହେସି, ମାନେ ଆମର ମାନେ ୱାର୍ଲଡ ଫେମସ୍, ମାନେ ଆମର ଖାସ୍ କରି ଆମ ଇଣ୍ଡିଆ ଫେମସ୍ ମା ମାଣିକେଶ୍ୱରୀଙ୍କ ମନ୍ଦିର ପାଖେ ଏକା ଆମେ ଆସିଛୁଁ। ଦେଖିପାରୁଥିବେ ତ ଆମର ସେ ଭଞ୍ଜା ଗୋଟେ ଆର୍ ଆମର ସେ ଭାଇ ଗୋଟେ, ମାନେ ବର୍ଥଡେ ଦିନ ଗୋଟେ ସାଙ୍ଗେ ଅଛେ, ତ ସେଟା ସାଙ୍ଗେ ଏକା ଆମେ ସେଲିବ୍ରେଟ୍ କରବୁ, ଆପଣଙ୍କୁ ଦେଖାମୁ। ତ ଚାଲୁନ୍, ଦେଖୁନ୍। ସୋ ଭଞ୍ଜା, ହାପି ବର୍ଥଡେ ହୋ ଭଞ୍ଜା। Happy birthday. Thank you, ମାମୁ। ପାନୁ, ହାପି ବର୍ଥଡେ ହୋ। Thank you. ଆଉ ବେଷ୍ଟ ଅଫ୍ ଲକ୍ ଆଉ 2023 ଆଉ। ସତୀ ଦେବୀ ନା ବୋଲଛେ, ଆଉ ଏଇଟା ହେଲା। ନାଇଁ, ଠିକ୍ ଦେଇଛନ୍। ମାଚିସ୍ କାଁ ଅଛି ନାନୀ? ଆମର କାଲିଆ ତମର ବର୍ଥଡେ ଲାଗି ଖାସ୍ କରି ଆସଲା କି କେନ୍ତା? କାଲିଆ ଦେଖି ଆସିଥିଲା ନା? ହଁ, ଚାଲ, ବୁଦ୍ଧି ଆସ, ଏ, କମ୍ବୋ ପାଣି, ଚଷମା। ଲାଇଟ୍ ଟିକେ ମାର ତ କେନ୍। ଲାଇଟ୍, ହଁ। ଲାଇଟ୍ ଟିକେ ମାର। ଲାଇଟ୍ ଟିକେ ଜଲେଇ ଦିଅ। ମୋମବତୀ ଜଲାଅ, ଜଲାଅ। ବାବୁ, କାଲି ହାତ ଟିକେ ଘୋଷା ଦो। ଫଟୋ ଗୋଟେ ଖିଚ। ତ ବର୍ଥଡେ ଷ୍ଟାର୍ଟ କର୍ମା ଆଉ। ହଁ। ତ ଚାଲ। ଚାଲ। ତ ଚାଲ। Happy birthday to you. Happy birthday Punam Bilu. Happy birthday to you. ତ ସବୁ ହେନ୍ତା ନାଇଁ ମାରଲେ ନି କାମ ଦେ, କେକ୍ ବି କାଟବେ ସେଥି ଆଉ। Happy birthday to you. Happy birthday dear Punam. Happy birthday to you. ସରଲା। ଦେଖିପାରୁଥିବେ ମାନେ, this is ମାନେ ଫାର୍ଷ୍ଟ ଟାଇମ୍ ଫର୍ ଆୱାର ମାନେ ଫ୍ରେଣ୍ଡ, ମାନେ କେବେ ତ ମାନେ ଆମେ ଏନ୍ତା ମାନେ ଜାଗାରେ ବି ମାନେ ଆମେ ସେଲିବ୍ରେସନ୍ ନାଇଁ କରିଥାଇ। ତ ମା ମାଣିକେଶ୍ୱରୀଙ୍କର ଜାଗାରେ ହୁଏତ ମାନେ ଇଟା ଗୋଟେ ମାନେ ଆମର ଭାଗ୍ୟ ଥିଲା, ଯେନ୍ଟା କି ଇ ଜାଗାକେ ଆସିକରି ମାନେ ଏନ୍ତା ଅପରଚ୍ୟୁନିଟି ପାଇଛନ୍ ସେ ଦୁହେଁ ବି। ତ ବହୁତ ଭଲ୍ ଲାଗୁଛେ, ବହୁତ ଖୁସି ଲାଗୁଛେ ଆଉ ତ ବହୁତ ଦିନ ପରେ ମାନେ ଏନ୍ତା ଜାଗାକେ ମାନେ ଆମେ ଖାସ୍ କରି ଆସ୍ଲୁ ଆଉ। ତ ଦେଖୁନ୍, ତାଙ୍କର ବର୍ଥଡେ ମାନେ ସେଲିବ୍ରେଟ୍ କରା ହଉଛେ ଇଟା, ଫୁଲ୍ ଫନି, କେକ୍ ଖୁଆଖୁଇ ବି ଚାଲିଛେ ଆଉ। ତ ମୁଇଁ ବି ଟିକେ ଖୁଆଇ ଦେସି। ଦେଖ ହଁ ଟିକେ ଖୁଆବେ। ନାଇଁ, ଭଞ୍ଜ। ତ I wish ମାନେ 2023ଟା ସେମାନଙ୍କର ଲାଗି ବହୁତ ଭଲ୍ ହଉ, ଆଉ ମା ମାଣିକେଶ୍ୱରୀ ସେମାନକେ ବହୁତ ଯେଟା ଚାହେଁ ସେଟା ଦଉ। ଆଉ କାଣା ବଲମା, ମା ମାଣିକେଶ୍ୱରୀ କାଣା ବଲମା? ତ ଏଇଟା ଏକା ଆମର ତାଙ୍କର ବିନତି ଆଉ। ନାଇଁ ଖାବାକେ ଘରେ କେବେ। ହପଲା ମାରିଦେଲ ରେ। ତ ଉମେଶ, ଉମେଶ। କିଛି ବି କହ, ପିଲା ସବୁ ଭୋକେ ଅଛନ୍। ଯାର ବର୍ଥଡେ ଅଛେ ସେ ନି ଖାଇବା, ନି ଖାଇବା ବହୁତ ଖାଇ ଦଉଛନ୍। ଏ, କିଛି ରଖ ବି, ସେମାନେ ବି ଖାଇବେ। ଟିକେ ଖାଇ ଦେସି। ଜୟ ମା ମାଣିକେଶ୍ୱରୀ କି ଜୟ, ମା ମାଣିକେଶ୍ୱରୀ କି ଜୟ, ମା ମାଣିକେଶ୍ୱରୀ କି। ତ ଚାଲୁନ୍ ଆଉ ଯିମା ଆଗକେ ଆଉ। ତ ଇଟା ହେଲା ସେ ମୋର୍ କାଙ୍ଗଲିଆ ପୁତୁରା, ଦେଖିପାରୁଥିବେ। ଆଜି ଇ ଜାଗାକେ ଯିବାଟା ବି ନି ଛାଡ଼ଲା ସେ। ସବୁ ତୁମର ଭିଡ଼ିଓ ଦେଖବାର୍ ଲାଗି ତାକେ କହୁଥିବ। ତ ତାକେ ବି ଆଜି ଆନା ହେଇଛେ ଆଉ। ଖେତରୀ କେନ୍ତା ଲାଗଲା? ଭଲ୍ ଲାଗଲା। ଆଉ ଟୁମରୁ ବର୍ଥଡେ କେବେ କର୍ମା ନା କହ? ଟୁମରୁ ବର୍ଥଡେ କର୍ମା। କର୍ମା ତ? କର୍ମା। ସିଓର କର୍ମା। ସିଓର କର୍ମା। ତ ଆଜି 2023, ତ ଆମର ଦୁଇ ଲୋକର ମାନେ ବର୍ଥଡେ ଥିଲା, ତାର ବିଷୟରେ ଟିକେ ଦୁଇ ପଦ କହିବୁ କି? ହଁ। କାଣା କହିବି ଆପଣମାନେ? ଖୁସି ଲାଗଲା। ଖୁସି ଲାଗଲା ତ? ଖୁସି ଲାଗଲା। ଆଉ ଭଗବାନ ସେମାନକେ ଆଶୀର୍ବାଦ କରୁନ୍ କହ, ଆର୍ କାଁ ବୋଲମା କହ? କମ୍ ପୁରାପୁରି କହ। ସୁପାରୀ ବାବୁ ତ ଦିଶବାର ବି ନି ଆଡ଼େ। ଏ ଦିନ ତ ବର୍ଥଡେ ତ ବର୍ତ୍ତମାନ ସରିଗଲା, ତ ଫଟୋ ଫୁଟା ଟିକେ ପାଖେ ହେବେ ବୋଲିକିରି ଫଟୋ ହଉଛୁ ଏଇଟା। ତ ଦେଖିପାରୁଥିବେ, ସବୁ ମାନେ ଗୋଟେ ଘିଚୁଛନ୍, ସବୁ ଫଟୋ ହଉଛୁଁ। ତ ବହୁତ ଖୁସି ଲାଗଲା ଯେନ୍କେ ମାନେ ଇନେ ବର୍ଥଡେଟା ସେଲିବ୍ରେସନ୍ ହେଲା, ସେଟା ବି ମାନେ ଗୁଟେ ଦିନେ ଦୁଇ ଲୋକର୍ଟା, ମାନେ ପ୍ରତ୍ୟେକ ବର୍ଷ ସେମାନେ କରସନ୍। ତ ଆଜି ହେଲା ମାନେ କଳାହାଣ୍ଡି ଉତ୍ସବ ଦେଖବାର୍ ଲାଗି ଆଇଲୁ, ତ ମାନେ କହିଲେ ଯେ ଇଆଡ଼ୁ ଏକା ମାନିଦେମା ବୋଲିକରି। ତ ଇନେ ମାନି ପକାଲୁ ଆଉ, ତ ବହୁତ ଖୁସି ଲାଗଲା। ତ ବର୍ତ୍ତମାନ ସବୁ ସରଲା, ଫଟୋ ଫୁଟା ଟିକେ ଉଠେଇମା ଆଉ ପଲାମା କଳାହାଣ୍ଡି ଉତ୍ସବ ଦେଖି। ତ ରେଣ୍ଡମଲି ଫଟୋ ଫୁଟା ଉଠାବା ସରିଗଲା। ତ ବର୍ତ୍ତମାନ ଆମେ ଯିମା ଆଉ। ଧର ବାବୁରେ, ମୁଁ ଭଲସେ ବ୍ଲଗ୍ ମାନେ ଟିକେ ବନେଇ ଦେଖୁନ୍। ସିନେମା ହଲ୍ କେନି ଯାଇଥିଲ? ସିନେମା ହଲ୍ ତ ଫାର୍ଷ୍ଟ ଅଛେ ମୋର୍, ମୁଇଁ ଯେନେ କାମ କରୁଥିଲି ସେନେ। ଆର୍ ସେ ଲାଷ୍ଟ ଅଛେ। ତ ଜିଲ୍ଲା ଆଡ଼େ ଖୁବ୍ ଯାଇସି, ଭବାନୀପାଟଣା ଘୁରି ଆସେ ନା? ଭବାନୀପାଟଣା ଖୁବ୍ ନାଇଁ ଆସେ। କେବେ ବି ନାଇଁ ଆସେ, ମୁଇଁ ଭଲ୍ କରି ଆଇଲି। ତୋର୍ ସାଙ୍ଗେ ଦୁଇ ଥର ଦେଖିଲି ନାଇଁ ଏଇଟା ଭବାନୀପାଟଣା। ଜିଲ୍ଲା ଆଡ଼େ ଖାଲି। ନା, ଆଉ କାଁ କର୍ମା? ଦେଖମା, କଳାହାଣ୍ଡି ବହୁତ ଭିଡ଼, ବହୁତ ଭିଡ଼। ଯିବାର କହି କଳ୍ପନା ନାଇଁ ନା। ଏ, ହେଇ ଲୋକ୍ ତାଙ୍କର କାର୍ଯ୍ୟକ୍ରମ ଚୁରେ କରି ପଲେଇ ଆସଲେ। କାର୍ଯ୍ୟକ୍ରମ ପରେ କାଣା? ହଁ। ସେ ଲୋକ୍ ତ? ହେଇ ଲୋକ୍ ସବୁବେଳେ ନାଚୁଥିବେ। ଆମେ ଏବେ ଯିମୁ 1 କିଲୋମିଟର ଚାଲି ଚାଲି। ଆମେ ଦେଖବାର ଖାଲି ମନ୍ଦିର ଟିକେ। ବହୁତ ଭିଡ଼। ଆମର ଭବାନୀପାଟଣାରେ ଦୁଇ ଟାଇମ୍ରେ ବହୁତ ଭିଡ଼ ହେସି। ଫାର୍ଷ୍ଟ ହେଲା ଆମର ମା ମାଣିକେଶ୍ୱରୀ ଯେନ୍ ପୂଜା ହେସି ଦୋଳଯାତ୍ରା, ଆଉ ସେକେଣ୍ଡ ହେଲା କଳାହାଣ୍ଡି ଉତ୍ସବ, ଯେନ୍ଟାକି ଆମର ଡିଷ୍ଟ୍ରିକ୍ଟରେ ହେସି, ଅଲଗା ଅଲଗା ବ୍ଲକ୍ରେ ବି। ଆମର ସଦର ବ୍ଲକ୍ରେ ବହୁତ ମାନେ ଫେମସ୍। କଲେଜ ଗାଡ଼ି କେନ୍? ନାଇଁ ସାର୍। ତ ପ୍ରୋଗ୍ରାମଟା ତ ବନ୍ଦ ହେଇଗଲା, ବର୍ତ୍ତମାନ ଆମେ ଯାଉଛୁ ଘରକେ। ଆଉ କାଣା କର୍ମା? କଲେକ୍ଟର ମାନେ ବନ୍ଦ କରିଦେଲେ, ଯେନ୍ଟାକି ବହୁତ ଭିଡ଼ ଯୋଗୁଁ। ଯାଉଛୁ ଘରକେ, ଆଉ କାଣା କର୍ମା? ଏତେ ଭିଡ଼ ଯେ ନାଇଁ କହନା, ବହୁତ ଭିଡ଼ ଯୋଗୁଁ ଏଟା ପ୍ରୋଗ୍ରାମଟା କ୍ୟାନସଲ୍ କରାଗଲା। ଆଉ ଏଟା ଆମେ ଯାଉଛୁ ଘରକେ। ଦେଖ, ମାନେ ବହୁତ ଭିଡ଼ ହେଲା, ଲୋକମାନେ ସବୁ ନିଜ ନିଜ ଘରକେ ଯାଉଛନ୍, ଆଉ ଆମେ ବି ଯାଉଛୁ ଏଟା। ଆଉ हाय गाइस, हम हैं ये घर ले जा रहे हैं। ତ କାଣା କର୍ମା, ଆମର୍ ବ୍ଲଗ୍ ଏତ୍କି ଏକା। ଆଉ ଯଦି ଆମର୍ ବ୍ଲଗ୍ ଯଦି ଭଲ୍ ଲାଗଲା, ଲାଇକ୍ କରବେ, ଆଉ ଆମର୍ ଭିଡ଼ିଓକେ ସେୟାର କରବେ, ଆଉ ଆମର୍ ଚ୍ୟାନେଲ୍ ଯଦି ନୂଆ ଆଇଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ। ତ ଇ ପ୍ରକାର ଭିଡ଼ିଓ ଏକା ଯେବେ ବହୁତ ଆପଣମାନେ। ତ ଚାଲୁନ୍, ଆଉ ଗୁଟେ ନୂଆ ଭିଡ଼ିଓ ନେଇକରି ଆପଣମାନକେ ଆସ୍ମା ନେକ୍ସଟ, ବହୁତ ଜଲ୍ଦି ଆଏବା। ଆଉ ତ ଭେଟ୍ମା ଆଉ ଗୁଟେ ନୂଆ ଭିଡ଼ିଓରେ। ଆଉ ସମସ୍ତଙ୍କେ ଗୁଡ୍ ନାଇଟ୍।